ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଖୁସିରେ ଥିବେ। ତ ଆଜିର ଭ୍ଲଗ୍ଟା ଷ୍ଟାର୍ଟ କର୍ମା ଆଣ୍ଡ ଆଜିର ଭ୍ଲଗ୍ଟା ମୁଇଁ ସମ୍ବଲପୁରୀରେ କରୁଛେଁ। ସମ୍ବଲପୁରୀରେ ଇଥିର୍ଲାଗି କରୁଛେଁ, କାହେନା ଯେ କି ମୋର୍ ବହୁତ ସାରା ଇନଷ୍ଟାଗ୍ରାମ ଫଲୋଅର୍ସ ମାନେ ମତେ କମେଣ୍ଟ କରଛନ୍ କି ଦିଦି, ସମ୍ବଲପୁରୀରେ ଭ୍ଲଗିଂ ଷ୍ଟାର୍ଟ କରୁନ୍। ତ ଅନ୍ ଏ ଟ୍ରାଏଲ୍ ବେସିସ୍ ଦେଖୁଁ, ଭ୍ଲଗ୍ ଯଦି ଭଲ୍ ଯାଉଛେ ତ ସମ୍ବଲପୁରୀରେ କଣ୍ଟିନ୍ୟୁ କର୍ମା। ତ ଆଜିର ଟାଇଟଲରୁ ଆପଣମାନେ ଜାନି ଯାଇଥିବେ କି ଆଜିର ଭ୍ଲଗ୍ ହଉଛେ ମାଇ ଜୁଏଲାରୀ କଲେକ୍ସନ୍। ଆଣ୍ଡ ଏଇଟା ଗୋଲ୍ଡ ଜୁଏଲାରୀ କଲେକ୍ସନ୍ର ଭ୍ଲଗ୍ ନୁହେଁସେ, ଏଇଟା ହଉଛେ ମୋର୍ ଆର୍ଟିଫିସିଆଲ ଡେଣ୍ଟି ଜୁଏଲାରୀ କଲେକ୍ସନ୍। ମୁଇଁ ଏଇଟା ଏନ୍ତା 2-3 ମାସର ନୁହେଁସେ, ଏଇଟା ମୋର୍ ଖଜାନା ହେ। ଆଣ୍ଡ ମୁଇଁ ଏଇଟା ମାନେ ସାଲୋ ସେରୁ ଏତ୍କି ସବୁ ଜିନିଷ୍ ଅଛେ, ଆଉ ମୁଇଁ ବହୁତ ଅର୍ଗାନାଇଜ୍ଡ ୱେରେ ମୁଇଁ ଜୁଏଲାରୀ ରଖ୍ସି। ଆପଣମାନଙ୍କୁ ଏଇଟା ବି ବତାମି କି ଜୁଏଲାରୀକେ କେନ୍ତା ଅର୍ଗାନାଇଜ୍ଡ ୱେରେ ରଖ୍ବେ, ତାକି ଜୁଏଲାରୀ ଖରାପ ନାଇଁ ହେଇଯାଉ, କଲର୍ ନାଇଁ ଛାଡ଼ୁ। ତ ଚାଲୁନ୍ ଭ୍ଲଗ୍ଟା ଷ୍ଟାର୍ଟ କର୍ମା। ଆଣ୍ଡ ହଁ, ଯଦି ଆପଣମାନଙ୍କୁ ଭ୍ଲଗ୍ଟା ଭଲ୍ ଲାଗ୍ବା, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆର୍ ଲାଇକ୍ କରିଦେବେ। ତ ଆଉ ଗୋଟେ ଡିସକ୍ଲେମର ଦେଇ ଦଉଛେଁ, ମୁଇଁ କିଛି ବି ମେକଅପ୍ ନାଇଁ କରି, ଖାଲି ଲିପଷ୍ଟିକ୍ ଟିକେ ଲଗେଇଛେଁ, କାଏଁ କି ରାତିରେ ବାଜିଛେ ଇଛେନ୍ ସାୟଦ୍ 10:30 ବାଜିଛେ, ଆଉ ମତେ ଆଜ୍ ଭ୍ଲଗ୍ କରବାର୍ ଲାଗି ଟାଇମ୍ ନାଇଁ ମିଲବାର୍ କି ମତେ ରେଗୁଲାର ବି ହେବାର୍ ଅଛେ, 11 ବାଜବାକେ ଯାଉଛେ। ତ ହେଥିଲାଗି ଚାଲୁନ୍ ଇ ମେକଅପ୍, ୱିଦାଉଟ୍ ମେକଅପ୍ରେ ଇ ଲୁକ୍ରେ ଆପଣମାନେ ଭିଡ଼ିଓଟା ଦେଖୁନ୍। ତ ଫର୍ଷ୍ଟ ହଉଛେ ମୋର୍ ଇ ଜୁଏଲାରୀ ବକ୍ସଟା। ଏଟା ଏନ୍ତା ଗୁଟେ ହୁକ୍ଟେ ଲାଗିଛେ, ଯେନ ଆପଣମାନେ ଏନ୍ତା, ମାନେ ଯେନ୍ତା ମୁଇଁ ଏନ୍ତା ଖୋଲି ପାରମି। ଆଉ ଇ ବକ୍ସଟା ମୁଇଁ ଆନିଥିଲି ଫର୍ଷ୍ଟ ଟାଇମ୍ ଯେତେବେଲେ ମୁଇଁ ମୈସୂର ଭିଜିଟ୍ କରିଥିଲି, ହେତେବେଲେ ମୁଇଁ, ଟିକେ କ୍ୟାମେରାକେ ପଛାଡ଼େ କରିଦଉଁ, ହେତେବେଲେ ମୁଇଁ ଏ ବକ୍ସଟା ଆନିଥିଲି। ଆଉ ଏଇଟା ପୁରା କାଠର ବକ୍ସ ହେ, ଆଉ ତାର ସାମନାରେ ଏନ୍ତା ଡିଟେଲିଂ ଅଛେ। ଆଉ ତାର ଭିତରେ ଯଦି ଆପଣମାନଙ୍କୁ ଦେଖାମି ତ ଇ ଭେଲଭେଟ୍ ଟାଇପ୍ର ମ୍ୟାଟେରିଆଲ୍ ଅଛେ। ଫର୍ଷ୍ଟ ଜିନିଷ୍ ମୁଇଁ ଆପଣଙ୍କୁ କହେମି କି ଏଇଟା ହଉଛେ କି ଆପଣ ସବୁ ଜୁଏଲାରୀ ଗୁଟେ ବକ୍ସରେ ରଖବେ ଆଉ ତାହାକେ ଅର୍ଗାନାଇଜ୍ ୱେରେ ରଖବେ, ତାକି ଇଆଡ଼୍ ସିଆଡ଼୍ ଖୁଜବାର୍ ନାଇଁ ପଡ଼େ, ଆଉ ଯେନ୍କେ ବି ଗଲେ ସାଙ୍ଗେ ସାଙ୍ଗ ମାନେ ମିଲିଯିବା। ତ ମୋର୍ ଜୁଏଲାରୀ ବକ୍ସ କିଛି ଏନ୍ତା ଦିଶସି। ମୋର୍ ସବୁ ଜୁଏଲାରୀ ମୁଇଁ ଏନ୍ତା ପ୍ୟାକେଜିଂରେ ରଖ୍ସି, ଏନ୍ତା ପ୍ୟାକେଟ୍ସରେ। ଏନ୍ତା ପ୍ୟାକେଟ୍ ହେଇଗଲା କି ଏନ୍ତା ପ୍ୟାକେଟ୍ ହେଇଗଲା, ଏନ୍ତା ପ୍ୟାକେଟ୍ସ ମାନେ ଆପଣଙ୍କୁ ମେସୋ ୟା ଆମାଜନ୍, ଫ୍ଲିପକାର୍ଟ ସବୁ ଜାଗାରେ ମିଲିଯିବା। ତ ବଲ୍କରେ ଅର୍ଡ଼ର କରିଦେବେ, ଯେନ୍ତା 50ଟା, 60ଟା, ଆଉ ଇ ଟାଇପ୍ରେ ଆପଣମାନେ ଜୁଏଲାରୀ ରଖିପାରିବେ। ତ ଫର୍ଷ୍ଟ ମୋର୍ one of the favourite jewellery ଦେଖଉଛେଁ। ମୁଇଁ ଏଇଟା ଗଣେଶ ପୂଜାରେ ଘିନିଥିଲି ଗଲା ବର୍ଷ। ମୋର୍ ଫୋଟୋଜ୍ ଥିବା ବେଲେ ମୁଇଁ ଆଟାଚ୍ କରିଦେମି। ହଉଛି ଇ ଏଡ଼ି ଷ୍ଟୋନ୍ର ଜୁଏଲାରୀ, ବହୁତ ଭଲ୍ ଦିଶସି ପିନ୍ଧଲେ ଆଣ୍ଡ ବହୁତ ଆଟ୍ରାକ୍ଟିଭ୍ ଲାଗ୍ସି। ମୋର୍ ପାଖେ ଯେତେ ବି ସଲୱାର ଅଛେ, ଶାଢ଼ୀ ଅଛେ କି ଇଣ୍ଡିଆନ୍ ବି ଅଛେ ୱାନ୍ ପିସ୍, ମୁଇଁ ଇ ଜୁଏଲାରୀ ପିନ୍ଧସି। And this is one of my favourite, ମତେ ବହୁତ ଭଲ୍ ଲାଗ୍ସି। ମୁଇଁ କୋଲକାତା ଯେତେବେଲେ ଯାଇଥିଲି ସପିଂ ଲାଗି, ତ ମୁଇଁ ଇ ଟାଇପ୍ର କଲର୍ର ଜୁଏଲାରୀ ବହୁତ ସାରା ଆନିଥିଲି, ସାୟଦ୍ ପାଞ୍ଚ ଛଅଟା ଆନିଥିଲି, red colour, green colour, white colour. And ମୁଇଁ ତାକେ ଶାଢ଼ୀ ସାଙ୍ଗେ ପେୟାର ଅପ୍ କରସି, ଶାଢ଼ୀ, ସଲୱାର ସୁଟ୍, ଇଣ୍ଡିଆନ୍ ଆଉଟଫିଟ୍ସ ସାଙ୍ଗେ ବହୁତ ଭଲ୍ ଦିଶସି ଏଇଟା। ତ this is not my favourite, but yes, ଏଇଟା ବି ମତେ ବହୁତ ଭଲ୍ ଲାଗ୍ସି। ଏନ୍ତା ସବୁ ଜିନିଷ୍ ମାନେ ରଖିଥିବାର କଥା, ତାକି ଆଉଟଫିଟ୍ସ ମାନେ ଘେନଲେ ଆରାମସେ ପେୟାର ଅପ୍ କରିପାରୁଥିବାର କଥା। ସୁନାର କାନଟା ସଦାବେଲେ ପିନ୍ଧିକିରି ବୋର୍ ଲାଗି ଯାଏସି, ତ ଏନ୍ତା ସବୁ ଫ୍ୟାନ୍ସି କାନଟା ମାନେ ପିନ୍ଧବାର୍ ଲାଗି ମଜା ଲାଗ୍ସି। ଏଟାକେ କାଣା କହେସନ୍ ମୁଇଁ ନାଇଁ ଜାନି, ବାଲି କହେସନ୍ କି କିଛି ତ କହେସନ୍ ଏଟାକେ। ଏଟାକେ ଏନ୍ତା ମାଙ୍ଗ ଟିକା ବି କରି ହେବା, ଏନ୍ତା ବି କରି ହେବା। ତ ଏଟାକେ ତିନ୍ ଚାରିଟା ଟାଇପ୍ରେ ଷ୍ଟାଇଲ୍ କରି ହେବା। ଆଣ୍ଡ ଇ ସ୍ପେସିଫିକ୍ ଇ କଲର୍ ଆଣ୍ଡ ଇ ପ୍ୟାଟର୍ନଟା ମୁଇଁ କ୍ଲୋଜଲି ଦେଖେଇ ଦଉଛେଁ। ସବୁ ଡ୍ରେସ୍, ସବୁ ଶାଢ଼ୀ, ମାନେ ଇଣ୍ଡିଆନ୍ ଆଉଟଫିଟ୍, ସଲୱାର ହେଇଯାଉ, ଶାଢ଼ୀ ହେଇଯାଉ, ସବୁଥିରେ ଯାଏସି। ତ ଇଛେନ୍ ମୋର୍ ସେହି ସେମ୍ ଇୟରିଙ୍ଗସର ଇଟା ଆଉ ଗୁଟେ କଲର୍ ଅଛେ, ଇଟା ବି ଆପଣମାନଙ୍କୁ ଦେଖେଇ ଦଉଛେଁ। ସେଟା ହ୍ୱାଇଟ୍ରେ ଥିଲା, ଇଟା ଗ୍ରୀନ୍ରେ ଅଛେ। ତ ମୁଇଁ କେନ ପିନ୍ଧିଛେଁ, ତ ଆପଣମାନଙ୍କୁ ଦେଖେଇଦେମି। ଇଟା ବି ବହୁତ ସୁନ୍ଦର ଦିଶସି ପିନ୍ଧଲେ। ଇଟା ମୁଇଁ ଘେନିଥିଲି ଯେତେବେଲେ ମୁଇଁ ଗ୍ରାଜୁଏସନ୍ କରୁଥିଲି, ମାନେ in the year of 2016 and 2024 ହେଇଗଲାନ, ଯେନ୍ତା କେ ସେନ୍ତା ଅଛେ, ଗୁଟେ ବି ଷ୍ଟୋନ୍ ନାଇଁ ପଡ଼ବାର୍। ତାହେଲେ ଗୋଟେ ବହୁତ ସୁନ୍ଦର ଦିଶସି ପିନ୍ଧଲେ। ଗୋଟେ ଅଛି ଇନ ତଲେ ଝୁମକା ଅଛି ଆଉ ଇ ଗ୍ରୀନ୍ ଟାଇପ୍ର, ଇ ରେଡ୍ ଆଉ ଗୋଲ୍ଡେନ୍ କଲର୍ ଅଛେ। ଏନ୍ତା ଝୁମକା ମତେ ବହୁତ ଭଲ୍ ଲାଗ୍ସି, କାଏଁ କି ମୋର୍ କାନ୍ ମାନେ ଟିକେ ବଡ଼୍ ଅଛେ, ତ ସୁନ୍ଦର ଦିଶସି। ଦେଖୁନ୍, ଏଟା ଗୁଟେ। ଆଉ ଗୁଟେ ଏନ୍ତା ଏଡ଼ି ଷ୍ଟୋନ୍ ଟାଇପ୍‌ର ବି ରଖିଛେଁ। ସେଟା ବହୁତ ରେୟାର ପିନ୍ଧିଛେଁ, ସାୟଦ ଥରେ ଦୁଇଥର। ଏଟା ବି ବହୁତ ପୁରୁଣା, 5 ବରଷ ହେଇଗଲାନ। ଦିଶୁଛି ଯଦି। ହଁ। ତାରପରେ ଆଇଲା ଅକ୍ସିଡାଇଜ୍। ଅକ୍ସିଡାଇଜ୍ ଇୟରିଂରେ ଫର୍ଷ୍ଟ ମୋର୍ ୱାନ୍ ଅଫ୍ the favourite ହଉଛେ ଏଇଟା। ଏଇଟା ମୁଇଁ ଡାଣ୍ଡିଆ ବେଲେ ଘିନିଥିଲି। ସବୁ ଜୁଏଲାରୀ ଯେନ୍ତା କିଛି ଫେଷ୍ଟିଭ୍ ହେଲା କି ସେଲିବ୍ରେସନ୍ ହେଲା, ଘିନି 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 କରି କଲେକ୍ସନ୍ସଟା ଟିକେ ଅଧିକା ହେଇଯାଇଛେ। ଏଇଟା ମୁଇଁ ଘିନିଥିଲି ଡାଣ୍ଡିଆ ବେଲେ, ଗଲା ବର୍ଷ ଦଶହରାରେ ଆମେ ଡାଣ୍ଡିଆ ଲାଗି ଯାଇଥିଲୁ। ଆଉ oh my God, just look at it, how beautiful it looks. ଏଟା ବହୁତ ସୁନ୍ଦର ଦିଶେ ପିନ୍ଧଲେ। ମୁଇଁ କେତେ ଥର କହିଲିନ, ବହୁତ ସୁନ୍ଦର ଦିଶେ, ସୁନ୍ଦର ଦିଶେ। ଆଉ ଗୁଟେ ଏଇଟା ହଉଛି, ଏଇଟା ମୋ ଲାଗି ଟିକେ ଏକ୍ସପେନ୍ସିଭ୍ ଥିଲା। ମୁଇଁ ଯେତେବେଳେ ଜୁଏଲାରୀ ଘିନଲି ସିଲଭର ବାଲା, ମୁଇଁ ଟିକେ ଠକେ ପଡ଼ିଗଲି। ମୁଇଁ ଏଇଟା 1100 ଟଙ୍କାରେ ଘିନିଥିଲି, ବଟ୍ ୱର୍ଥ ଇଟ୍। ମୁଇଁ ଏଇଟା ଦେଖୁଛନ୍ କି ନି, ହୁକ୍ କେନ୍ତା ଅଛେ ଯେ, ଏନ୍ତା ଉଲ୍ଟା ହେଇକରି ଅଛେ, ମୁଇଁ ଦେଖଉଛେ। ଏଇଟା ଏତ୍କି ହାଲକା ଅଛେ ନା, କାଣା କହିଲେ ଅଛେ। ବହୁତ ଲୋକ୍ କମେଣ୍ଟ କରିଥିବେ, କାନ୍‌ଟା ଛିଡ଼ି ଯିବା। ନୁହେଁ ସେ ହେନ୍ତା, ହେତ୍କି ବି ଓଜନ ନାଇଁ ନା, ବଟ୍ ଠିକ୍ ଅଛେ। ଏଇଟା ବି ପିନ୍ଧିଦେମା। ୟେସ୍। କେନ୍ତା ଦିଶୁଛେ ସାଙ୍ଗମାନେ, ଭାଇମାନେ, ବହେନମାନେ, କମେଣ୍ଟ ବକ୍ସରେ ଲେଖିକିରି କହିବେ। ଇୟରିଙ୍ଗସ୍ ଦେଖୁନ୍, ଏଇଟା ଶାଢ଼ୀରେ ପିନ୍ଧି ନାଇଁ ହୁଏ, ଏଇଟା ଆଇଦର ଜିନ୍ସ କି ୱାନ୍ ପିସ୍‌ରେ ପିନ୍ଧି ହେବା। ଏଇଟା ପୁରା କପଡ଼ା ବାଲା ଇୟରିଙ୍ଗସ୍ ଆଉ ପୁରା ସିକ୍ୱେନ୍ସର ଡିଟେଲିଂ ଅଛେ, ତାର ସାଙ୍ଗେ ଏନ୍ତା ଟିକେ ପର୍ଲସ ଲାଗିଛେ। ମୁଇଁ କିଛି ନା ହେଲେ ଥରେ ଦୁଇଥରଟା ପିନ୍ଧିଛେ। ଆଣ୍ଡ ତାର୍ ପରେ ଆସ୍ମା ମୋର୍ ଫେଭରେଟ୍ ପାର୍ଟକେ। ହଁ, ମୋର୍ ଆଉ ଗୁଟେ ଇୟରିଙ୍ଗସ୍ ଅଛେ ଫେଭରେଟ୍, ଦେଖେଇ ଦଉଛେ, ହ୍ୱାଇଟ୍। ମୁଇଁ ହ୍ୱାଇଟ୍‌ର କଲେକ୍ସନ୍ ଟିକେ ଅଧିକା ରଖ୍ସି, କାଁ ହେଲା ଯେ କି ସବୁ ଡ୍ରେସ୍‌ରେ ପିନ୍ଧି ହେବା ଆଣ୍ଡ ହ୍ୱାଇଟ୍ କଲର୍ ମତେ ଭଲ୍ ଲାଗ୍ସି। ଡ୍ରେସ୍‌ରେ ନାଇଁ, ଜୁଏଲାରୀ ହେଇଗଲା କି ବ୍ୟାଗ୍ସ ହେଇଗଲା କି ଚପଲ ହେଇଗଲା, ଏସବୁରେ ମତେ ହ୍ୱାଇଟ୍ ଭଲ୍ ଲାଗ୍ସି। ଡ୍ରେସ୍‌ରେ I have a different choice. ଏଇଟା ଦେଖୁନ୍, ଏଇଟା ମୁଇଁ ମେସୋରେ ଘିନିଥିଲି 230 ଟଙ୍କାରେ। ବହୁତ ସୁନ୍ଦର ହେଇଛେ। ମାନେ ମିଟିଂସ୍ ବଗେରା, ସାଙ୍ଗସାଥି ମାନଙ୍କୁ ଭେଟ ପଡ଼ିଗଲେ କି କିଛି କ୍ଲାଏଣ୍ଟସ୍ ମିଟିଂ ଯେତେବେଲେ ମୁଇଁ ବାହାରକେ ଯାଏସି, ଏସ୍ପେସାଲି ଯେତେବେଲେ ମୁଇଁ ଅଫିସକେ ଯାଏସି, ମୁଇଁ ଇ ଏନ୍ତା ଜୁଏଲାରୀ ମାନେ ବହୁତ ପିନ୍ଧସି, depends upon the dress, party ବଗେରାକେ ବି ଗଲେ। ତ ଇଟା ତ ଅଫିସ ପିନ୍ଧିକିରି ନାଇଁ ଯାଏ, but this type of jewellery. ତ ଇଟା ହେଇଗଲା ମୋର୍ ଜୁଏଲାରୀ ବକ୍ସର ଜୁଏଲାରୀ କଲେକ୍ସନ୍। ମୋର୍ ପାଖେ ଏନ୍ତା ଗୁଟେ ସାନ ବକ୍ସଟେ ଅଛେ, ମୁଇଁ ବ୍ରାଣ୍ଡ ନେମ୍‌ଟା ବନ୍ଦ, ମାନେ ଖାପି ଦଉଛେ, ନାଇଁ ତ କପିରାଇଟ୍ ଆସିଯିବା। ମୋର୍ ବହୁତ ସାରା ଭିଡ଼ିଓସ୍ ପତା ନାଇଁ କାହେଁ ଯେ କି କପିରାଇଟ୍ ଆସୁଛେ। ତ ମତେ ଏନ୍ତା ଡେଣ୍ଟି ଜୁଏଲାରିଜ୍ ମାନେ ବହୁତ ଭଲ୍ ଲାଗ୍ସି, ଯେନ୍ତା ହୁପ୍ସ। ହୁପ୍ସଟା ତ ବହୁତ ଟ୍ରେଣ୍ଡିଂରେ ଅଛେ ଆଜିକାଲି। ହୁପ୍ସ ପିନ୍ଧଲେ ବହୁତ ସୁନ୍ଦର ଦିଶସି। ଆଉ ଇଟା ବି ଗୁଟେ ହୁପ୍ସ। ଇନ ତାର ପର୍ଲସ ଡିଟେଲିଂସ୍ ମାନେ ଅଛେ, ପର୍ଲସ ଲାଗିଛେ। ଇଟା ବି ଗୁଟେ ହୁପ୍ସ। ଅଲମୋଷ୍ଟ ସବୁ ହୁପ୍ସ ହି ଆଏ। ଇଟା ବି ଗୁଟେ ହୁପ୍ସ, ଇନ ପର୍ଲସ ଅଛେ, ବଡ଼ ବଡ଼ ପର୍ଲସ। ଇଟା ଗୋଲ୍ଡେନ୍ ଅଛେ। ଆଉ ବି ଅଛେ, ବହୁତ ସାରା ହୁପ୍ସ ଅଛେ। ଇଟା ଗୁଟେ ପୁରା ଗୋଲ୍ଡେନ୍ ବାଲା, ସାୟଦ ସିଲଭର ଦିଶୁଛେ, ବଟ୍ ଗୋଲ୍ଡେନ୍ ଆଏ। ଇଟା ବି ଗୁଟେ ହୁପ୍ସ। ଆର୍ ଏନ୍ତା ମାନେ stones, like AD stones, pure white AD stones ମାନେ ବି ମତେ କଲେକ୍ସନ୍ କରବାର ବହୁତ ପସନ୍ଦ। ଆଉ କିଛିଟା ଅତରଙ୍ଗୀ ଜିନିଷ ମାନେ ଅଛେ, ଯେନ୍ତା ସାନ ସାନ କ୍ୟୁଟ୍ ମାନେ ଇୟରିଙ୍ଗସ୍, ଏଟା ବି ଭଲ୍ ଲାଗ୍ସି। ଆଉ ୱାନ୍ ଅଫ୍ my favourite ଆଉ ଗୁଟେ ହଉଛେ ଏଟା ପର୍ଲ ବାଲା ଇୟର, ସରି, ପର୍ଲ ସାଙ୍ଗେ ରୋଜ୍। ଏଟାର ଆଉ ଗୁଟେ ଥିବା କେନ? ୟେସ୍, ମିଲିଗଲା। ଆରେ, ତ ଇଟାକେ ମୁଇଁ ସାନ ବକ୍ସରେ ରଖ୍ସି ଆଉ ସବୁ ଇତାର ଭିତରେ ହିଁ ରଖ୍ସି, ତାକି ଖୋଜି କରି ମିଲିଯିବା। ହଉଛେ ମୋର୍ ଯୁଡ଼େ ବକ୍ସର ଇୟରିଙ୍ଗସ୍। ଆଣ୍ଡ ଥର୍ଡ ଜିନିଷ ହଉଛେ କି ପିନ୍ଧିକିରି ଯଦି ଇୟରିଙ୍ଗସ୍ ମାନେ ନେଇକିରି କେନୁ ପିନ୍ଧିକିରି ଆସୁଛ, ତ ତାହାକେ ଫିକବ ନାଇଁ, ଡ୍ରେସିଂ ଟେବଲରେ ରଖିଦେବେ ଆଉ ସକାଲେ ତାକେ ଫିର୍ ପାଉଚରେ ଭରିକିରି ଫିର୍ ୱାର୍ଡରୋବରେ ରଖିଦେବେ। So yes guys, I hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା ଆଣ୍ଡ ଭିଡ଼ିଓଟା ଇନଫର୍ମେଟିଭ୍ ଥିବା। ଆଶା କରୁଛେଁ ଆପଣମାନେ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଭିଡ଼ିଓଟାକେ ଲାଇକ୍ କରବେ ଆଉ ମାନଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ସେୟାର କରିଦେବେ। Bye bye.